ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆପଣମାନଙ୍କୁ ଖଟି ମସ୍ତି ଝାରସୁଗୁଡ଼ା ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ଆଜି ଚାଲୁନ୍ ବନାମା ବାଉଁଶ ପତି ଝୁରି। ଏଇଟା ଦେଖୁନ୍, ବାଉଁଶ ପତି ଝୁରି ଅଛେ। ଏଟାକେ ମୁଇଁ ତେଲରେ ଫ୍ରାଏ କରିକି ରଖିଦେଇଛେଁ। ଆଉ ଏଟା କଢ଼େଇ ବସେଇଛେଁ। ଏଥି ଆମେ ନେମା, କଢ଼େଇରେ ତେଲ୍ ନେମା। ଦେଖୁନ୍, ମୁଇଁ କଢ଼େଇରେ ତେଲ୍ ଦେଇଦେଲି। ଏଟା ମସଲା ପିସିକରି ରଖିଛେଁ। ଏଥି ସୁରସୋ ଆଉ ଜିରା ଆଉ ଲେସୁନ୍ ଆଉ ମିର୍ଚା କରି ପେଷ୍ଟ କରିଛେଁ। ଆଉ ଏଥି ହଲ୍ଦି ବି ଦେଇ ଦେଇଛେଁ ଆଉ ମିର୍ଚା ପାଉଡର ବି ଦେଇ ଦେଇଛେଁ। ଦେଖୁନ୍, ତେଲ୍ ଗରମ ହେଇଗଲାନ। ଏଥି କାଏଁ କର୍ମା, ମସଲାକେ ଦେଇଦେମା। ଆଉ ଏଥି ଆମେ କାଁ କର୍ମା, ଏଛେନ୍ ଟମାଟର ଦେଇଦେମା। ଦେଖୁନ୍, ଟମାଟର ଦେଇଦେଲି। ଆଉ ଏଥି କାଁ କର୍ମା, ଏବେ ଆମେ ନୁନ୍ ଦେଇଦେମା। ନୁନ୍ ଦେଇଦେଲେ ଟମାଟରଟା ଜଲ୍ଦି ବିଲି ଯାଏସି। ଆଉ ସବୁଥିର୍ ଲାଗି ଥରେ ମୁଇଁ ଏକେସାଥେ ଦେଇଦେମି। ଏଟା କାଁ କର୍ମା, 2 ମିନିଟ୍ ଢାବି ଦେମା। 2 ମିନିଟ୍ ଢାବି ଦେଲେ ଆମର୍ ଟମାଟରଟା ସିଝିଯିବା। ଆଉ ଏଇଟା କାଁ କରିଛେଁ ଦେଖୁନ୍, ଏଇଟା ଇ ବାଉଁଶପାତି ଝୁରିରେ ଏଇଟା କରଡି ଦେମା, ବେଲେ ତେଲ୍ ଥି ଫ୍ରାଏ କରିକରି କରଡିକେ ଆଗନୁ ରଖିଦେଇଛେଁ। ଆଉ ଏଇଟା ବାଉଁଶପାତି ଝୁରି ଅଛେ। ଦେଖୁନ୍, ଆମର୍ ଟମାଟରଟା ବି ସିଝି ଗଲାନ, ବିଲି ଗଲାନ। ସୁରସୋ ବେସାରକେ ବେଶୀ ନି ଭାଜୁଁ, ବେଶୀ ଭାଜିଲେ ପିତା କରବା। ତ ଟମାଟର ବିଲି ଯିବାର ତକ୍ ଭାଜିବେ। ଦେଖୁନ୍, ଇଟା ଭାଜି ହେଇଗଲାନ। ମସଲା ଭାଜି ହେଇଗଲାନ। ଇ ମାଛ୍‌କେ କାଁ କରିବି, ଏଥି ଏବେ ଦେଇଦେବି ମସଲାରେ। ମସଲାରେ ଟିକେ ଭାଜି ହେଲେ ନା ମାଛ୍‌ଟା ଆଉ ଟିକେ ବହୁତ ସ୍ୱାଦ୍ କରସି। ଏଟା ତେଲରେ ଫ୍ରାଏ କଲା ବେଲେ ବାଉଁଶପାତି ଝୁରିଟା ନା ତାୱାରେ ଭାଜୁନ୍ କି କଢ଼େଇରେ ଭାଜୁନ୍, ଲଟକି ଯାଏସି, ତ ଟିକେ ଦେଖି ଦେଖି ଭାଜବେ। ଆଡ଼େ ବିଲବାର ଚାନ୍ସେସ୍ ବେଶୀ ଥିସି। ଦେଖୁନ୍, ଏଟା ଭାଜି ହେଇଗଲା। ଏଥି ଆମେ କାଁ କର୍ମା, ଏବେ ପାଏନ୍ ଦେଇଦେମା। ଟିକେ କମ୍ ପାଏନ୍ ଦେଇଥିଲି ବେଲେ ଆଉ ଟିକେ ପାଏନ୍ ଦେମା ଏଥି। ଏଥି ଯେନ୍ ଭାଜିଥିଲା କରଡ଼ିକେ ବି ଦେଇଦେମା। ଫିର୍ ବି କମ୍ ପାଏନ୍ ହେବା ଏନ୍ତା ଲାଗୁଛେ ବେଲେ ମୁଇଁ କାଁ କରିମି କି ଆଉ ଟିକେ ପାଏନ୍ ଦେଇଦେମି। ଘାଣ୍ଟି ଦେମା ତାପରେ। ଦେଖୁନ୍, ହେଇଗଲା। ଏଥି ଏଥି ଟିକେ ମିଟ୍ ମସଲା ପକେଇଦେମା। ମାଛ୍ରେ ମିଟ୍ ମସଲା ପକାଲେ ନା ବହୁତ ଟେଷ୍ଟି ଲାଗ୍ସି। ତାକେ ଆମେ କାଁ କର୍ମା, ଘାଣ୍ଟି ଦେମା। ତାପରେ ଗୁଟେ ବର୍ତନଟେ ଦାବି ଦେମା, 2-3 ମିନିଟ୍ ଫୁଟବାର୍କେ ଦେମା। ଚାଲୁନ୍ ଦେଖମା, 2-3 ମିନିଟ୍ ହେଇଗଲାନ। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ। ଏଟା ଆମର୍ ବାଉଁଶ୍ ଛତି କଡି ଟମାଟର ବେସରର ସବଜି ବନିଗଲା। ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି ଏନ୍ତେ ବନାଲେ। ଆଉ ଆପଣମାନେ ବି ଘରେ ଏନ୍ତେ ବନଉନ୍ ଆଉ ଖାଉନ୍, ଦେଖବେ ବହୁତ ଟେଷ୍ଟି ଲାଗ୍ବା। ଆଉ ଏଟାକେ ମୁଇଁ କାଁ କରବି, ଏବେ ଗ୍ୟାସ୍କେ ଅଫ୍ କରିଦେବି। ମାଛ୍ ତରକାରୀ ହେଇଗଲାନ। ଆଉ ଏଥି କାଁ କରବି, ଯେନ୍ ଧନିଆ ପତର କାଟିଥିଲା ଏଟାକେ ଦେଇଦେବି। ଧନିଆ ପତର ଦେଲେ ନା ବହୁତ ହି ଟେଷ୍ଟି ଲାଗ୍ସି। ତ ଏଥି ଧନିଆ ପତର ଦେଇଦେଲା। ଆମର୍ ମାଛ୍ ତରକାରୀ ଦେଖୁନ୍ ରେଡ଼ି ହେଇଗଲାନ, ପୁରା ମସ୍ତ ହେଇଛେ। ଏଟା ଭାତେ ଖାଇଲେ ବି ଭଲ୍ ଲାଗ୍ବା, ପଖାଲ୍ ଭାତରେ ବି ଖାଇଲେ ଭଲ୍ ଲାଗ୍ବା। ଏଥି କଡି ଦେଇଛେଁ ବୋଲେ ଟିକେ ଝୁଲଝୁଲିଆ ରଖିଛେଁ। ଆଉ ଏଇଟା ଆପଣମାନେ ଭାଜଲେ ବି ହେବା, ଲେକିନ୍ ଏଇଟା ଏନ୍ତା ରାନ୍ଧଲେ ନା ଆହୁରି ଟେଷ୍ଟି ଲାଗ୍ସି। ଏନ୍ତା ରାନ୍ଧିକରି କେବେ ଦିନେ ଖାଉନ୍, ଦେଖିବେ। ଆଉ ରାନ୍ଧିକରି ଖାଉନ୍ ଆଉ କମେଣ୍ଟରେ ଲେଖିବେ କେନ୍ତା ଲାଗଲା ଯେ। ଆଉ ମୋର୍ ତୁନ୍ ଯଦି ବି ଭଲ୍ ଲାଗୁଥିବା ଆପଣମାନେ ପ୍ଲିଜ୍ ସେୟାର କରବେ, ଲାଇକ୍ କରବାର୍କେ ଭୁଲବେନି, ସବସ୍କ୍ରାଇବ୍ କରବେ ଏନ୍ତା ନୂଆ ନୂଆ ଭିଡ଼ିଓ ଆଗକେ ଦେଖବାର୍ ଲାଗି। ଆଉ ସବସ୍କ୍ରାଇବ୍ କଲେ ଯେନ୍ ପହଲା ନୋଟିଫିକେସନ୍ ଯିବା, ଆପଣମାନଙ୍କର ପାସ୍କେ ପହଞ୍ଚି ପାରବା। ତ ଫେର୍ ଦେଖା ହେବା ନେକ୍ସଟ ଭିଡ଼ିଓରେ, ତାହେଲେ ରଖୁଛେଁ। Thank you.